ହ୍ୟାଲୋ ଗାଇସ୍, ଜୟ ମା ସମଲେଇ। Welcome to my mini vlog. ଆଜି ଆମେ ଆଇଛୁଁ ଏଟା ବଲ୍ ନୁରି। ଆମେ ଆମର୍ ଯେନ୍ଟା କାଲି ଆମର୍ ବଲ୍ଟା ହଜି ଯାଇଥିଲା ବେଲେ ଆଜି ନୁରବାର୍ ଲାଗି ଆଇଛୁଁ। ଆଜି ନି ହେଲେ ଖେଲି ନାଇଁ ପାରୁଁ ବୋଲିକରି, ହେଥିର୍ ଲାଗି ଏଟା ବଲ୍ ନୁରି ଆଇଛୁଁ। ଦେଖିପାରୁଥିବେ, କାଦୁଅ ଗାଦାରେ କାଲି ବଲ୍ଟା ପଡ଼ିଥିଲା। ଏଟା ଗୁଟେ ଭାଇଟେ ଅଛନ୍ ନିକେ, ମୋର୍ ଦୋସ୍ତ, ଏଟା ନୁରା ନୁରି ଚାଲିଛେ ତାକର୍ ଏଟା। ମୁଇଁ ତ ଭିଡ଼ିଓ ସୁଟ୍ କରୁଥିସି। ତାପରେ ଦେଖିଥିନି ପିଲାମାନକୁ ଲାଗି ପଡ଼ିଥିସନ୍ ଖେଲବାର୍ ଲାଗି। ତାପରେ ଆମେ ଗଲେ ଖେଲଟା ଷ୍ଟାର୍ଟ କରସୁଁ, ଦେଖିପାରୁଥିବ। ତାପରେ ଏଟା ବଲ୍ଟା ଫେନ୍ ଥରେ ହଜି ଯାଏସି ଯେ ଏଟା ପାଏସୁଁ। ଆଉ ଥରେ ଯେନ୍ଟା ହଜ୍ସି ନି କେଁ, ଡାଇରେକ୍ଟ କବାଡ଼ିକେ ପଲେଇ ଯାଏସି। କବାଡ଼ିକେ ଯୋଉ ନି କେଁ ବଲ୍ କାଣା ନୁରସି ମୁଇଁ, ଡଟ୍ ପାଇଗନି ଗୁଟେ ବସ୍ତା। ଡଟ୍ ତ ବେଟେ ବୁଟା କେତେ ଫେରା, ଯେତେ ଜିନିଷ୍ ନେ ଅଛେ ତ କହେଲେ ନାଇଁ ସରେ। ମୁଇଁ ତ ଦତ୍ ଧରି ଆନି ଗୁଟେ ଝାରେ ପାଞ୍ଚେ। କେନ୍ତି ସେ କିଛି ନାଇଁ ଲାଗୁଥାଇ, ଅଧା ଅଧା ଲାଗୁଥିଲା, ଅଧା ଅଧା ନାଇଁ ଲାଗୁଥାଇ। ଏନ୍ତା ଏନ୍ତା ଜିନିଷ୍ ମାନେ ପାଏବ ବୋଲେ ଚକ୍ ହେଇଯିବା କବାଡ଼ିରେ। ପୁରା ମୁଇଁ ତ ଖୁସ୍ ହେଇଯାଏସିଁ। ତାପରେ ଡଟ୍ ଧରିକି ତାରେ ରୁମ୍କେ ପଲେଇ ଆଏସି। ତାପରେ ଦେଖିପାରୁଥିବ ନି, ଖୁସ୍ ହେଇକରି ପୁରା ରୁମ୍କେ ମୁଇଁ ଭାଗି ଆଏସି। ତାପରେ ଦେଖିପାରୁଥିବ ଏଟା କବାଡ଼ିକେ। ମୋର୍ ଭିଡ଼ିଓ ନୂଆ ଦେଖୁଛ ବୋଲେ ସବସ୍କ୍ରାଇବ୍ କରବା ନାଇଁ ଭୁଲବ ମୋର୍ ଭାଇମାନେ।